କାଲକେ ଛେରଛେରା ଅଛେ, କେନ୍ତା କର୍ମା? ଯିମା ରେ, ଯିମା ରେ, ଛେରଛେରା ଅଛେ, ଯିମା। ଯିମା। କାଲକେ ଭେଟ୍ମା। ହଁ। ଟିଟୁ, କାଇଁ ଗଲୁ ରେ? କ୍ୟା ହେଲା ରେ? ଚଲ୍, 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 ମାଗି ଯିମା। ଠିକ୍ ଅଛି, ଚଲ। କାଇଁ ଯାଉଛୁ? ଆମକୁ ଧାନ୍ ତ ନାଇଁ ଆଏ, ଲେବର ପାଖେ ମାଗି ଯାଉଛୁ। ଯିବା ଦରକାର ନାଇଁ, ଘରେ ସେ ପୂଜା। ତ ହ୍ୟାଲୋ, ହାଏ, ଜୁହାର, ଜୁହାର। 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 ତ ଏଇ ଭିଡିଓ ମାଧ୍ୟମରେ ସମକେ ଇଟା କହବା ଚାହୁଁଛୁ କି ଆଜକେ ଯେନ୍ ପୂର୍ବ ପୁରୁଷ ଚାଲି ଆସୁଥିଲା ଛେରଛେରା ପ୍ରଥାଟା, ତ ସେମାନେ ସବୁ ଲୋକ୍ କି ଯେନ୍ ମାନେ ଆଜକେ ଯେନ୍ ନ୍ୟୁ ଯୁଗର ମମି ଡାଡି, ମା ବୁଆ, ଯେନ୍ ମାନେ କି କାଣା ହେଇଛେ କି ସେମାନେ ନିଜର ପିଲା ଛୁଆକେ କାଣା କହୁଛନ୍ କି ଛେରଛେରା ମାଗବାର୍ ଲାଗି ଅଟକଉଛନ୍, ମନା କରୁଛନ୍। କାଏଁ ଲାଗି ସେମାନେ ଭାବୁଛନ୍ କି ଆମର୍ ଇଜ୍ଜତ ହାଲକା ହେଇଯିବା, ଇଜ୍ଜତ ଗିରିଯିବା, ହେନ୍ତା ଭାବୁଛନ୍, ଲାଜ୍ ଲୁଜା କଥା ଭାବୁଛନ୍। ଇଟା ସେମାନେ ଭାବବାର୍ କି ଇଟା ଆମର୍ ପୂର୍ବ ପୁରୁଷ ଚାଲି ଗୋଟେ ପ୍ରଥା ଏ, ଗୋଟେ ଫେଷ୍ଟିଭାଲ୍ ଏ, ତ ଇଟା ନାଇଁ ଭାବବାର୍। ହେଲେ ମୁଇଁ ସମକେ କହେମି, ଇ ଭିଡିଓ ମେସେଜ୍ ଦେବା ଚାହୁଁଛେ କି କିଏ ବି ନିଜର ପିଲା ଛୁଆକେ ମନା ନାଇଁ କର କି ଛେରଛେରା ମାଗି ଯିବାର୍ ଲାଗି। ଇଟା ଗୋଟେ ଇମୋସନ୍ ଏ। ଏତ୍କି ରିକ୍ୱେଷ୍ଟ କରମି, ଭିଡିଓ ମୁଇଁ ଇଟା ଶିଖାବା ଚାହିଁଲି। କିଛି ଭିଡିଓରେ ଗଲତି ଫଲତି ହେଇଛେ ବେଲେ ମାଫ କରବେ।